ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜିର ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। Thank you, thank you. High, good evening ଟିକେ କହ। Hi, good morning. Good morning, good evening. Evening. Hello, good evening. ଆଜିର ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କର। Hello guys, welcome back to my channel. କେନ୍ ଅଛ ଦେଖ, आप सब लोग कैसे हो? ଆର୍ କାଣା ଟିକେ କହ, ଟିକେ ଆର୍ ଟିକେ କହ। ଓଡ଼ିଆ, ସମ୍ବଲପୁରୀ କହ, ସମ୍ବଲପୁରୀ ଚ୍ୟାନେଲ୍ ଆର୍ ଆମରଟା। ହିନ୍ଦୀ କହି ଜାନସି। ନାଇଁ, ସମ୍ବଲପୁରୀ କହ। କହ। କହ, କହ। ଏ, ଶ୍ରେୟା ବ୍ଲଗିଂ କରୁଛନ୍, କହ, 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 ଜଲଦି କହ। ଆଜି ମୁଇଁ ବ୍ଲଗିଂ କରୁଛେଁ। ହଁ, ଆରୁ? ହଁ। ସମସ୍ତଙ୍କୁ ଆମର ଚ୍ୟାନେଲ୍‌କେ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଅଛନ୍। ଆଜି ମୋର୍ ଆଣ୍ଟିର ଆନିଭର୍ସରୀ ଏ, କହିଦିଅ କମେଣ୍ଟ ନୁ ଆନିଭର୍ସରୀ। ହେଲେ ଆନିଭର୍ସରୀ ଆଏ ଯେ ଆନିଭର୍ସରୀ ନାଇଁ ମାନବାର୍ ବଲ? ଆନିଭର୍ସରୀ ଆଏ, ଲେକିନ୍ ଆନିଭର୍ସରୀ ନା ମାନବାର୍, ଅଙ୍କଲ ଅଫିସ ପଲେଇଛନ୍ ମୋର୍। ହଁ, ଚପଲ ଘିନି ମୁଇଁ ଇହାଦେ ବଲ। ଆମେ ଇହାଦେ ଚପଲ ଘିନି ଯିମୁ। ଆନିଭର୍ସରୀ ଗିଫ୍ଟ ବଲ। ଆମେ ଗିଫ୍ଟ ଘିନି ଯିମୁ। ଶ୍ରେୟା ଘିନି ଦେବେ ମୋର୍ ଲାଗି ଚପଲ, ଆନିଭର୍ସରୀ ଗିଫ୍ଟ। ନାଇଁ ଘିନି ଦେଲେ ବେଲେ ମାରବି। 5 ଟଙ୍କା ନୁ ଘିନି ଦେମି, ହେଁ? ଏ ସମସ୍ତେ ଦେଖ ରେ, 5 ଟଙ୍କା ନୁ ଘିନି ଦେମି। ନାଇଁ ଘିନି ଦେଲେ ଇହାଦେ ଚପଲ ବେଲେ ମାରି କରି ଅଛେ। କୁଆ ଗୋ, ମୁଇଁ କୁରକୁରେ ଘିନମି। ହଁ, କୁରକୁରେ କାଣା ଘିନବ? ମୋର୍ ଲାଗି ଚପଲ ଘିନି ଦେବ। 5 ଟଙ୍କା ନୁ ଚପଲ ଅଛି କେବେ? ଏ, କାଁ କରୁଛ ରେ? ଏ ଦେଖିଆ ରେ, ତୋର୍ ଛୁଆ ପୁତା କେନ୍ତା କରୁଛନ୍ ଯେ? ନିଆଁ ଖେଲୁଛନ୍। ଦେଖ, ମୋର୍ ସାଙ୍ଗ, ଦେଖ, ଏଇ ଚଣ୍ଡୀ ଚଣ୍ଡା ନିଆଁ ଖେଲୁଛନ୍, ଦେଖୁନ୍, ଇନୁ ଯେନ୍ ନିଆଁ ଖେଲୁଛେ। ଦୀପ ଜଲା ହେଇଛେ। ଦୀପ ଜଲା ହେଇଛେ ସେନ। ହଁ। ଯଦି ଜନା ନା ହିନ୍ଦୀ କହସ ତ ନୂଆ ବ୍ଲଗିଂ ଷ୍ଟାର୍ଟ କରିଛ ତ, hello guys, welcome back to my channel. କେନ୍ ଅଛ ମଜା? आप सब लोग कैसे हो, ऐसे बोलना। ଆମେ ନାଇଁ ଜାନୁ ଗୋ ହିନ୍ଦୀ, ଆମରଟା ସମ୍ବଲପୁରୀ ଚ୍ୟାନେଲ୍ ଏ, ସମ୍ବଲପୁରୀ କହେସୁ ଆମେ। ଜଣେ ଜଣେ ହିନ୍ଦୀ ବାଲା ବି ଦେଖୁଥିବେ। ହିନ୍ଦୀଟା ଗୁଟେ ଖୁଲମା ନେ। ଫାର୍ଷ୍ଟ ତ hello guys, welcome back to my channel. କେନ୍ ଅଛ ମଜା? आप सब लोग कैसे हो? ହଁ, ଖୁବ୍ ଆଗୋ। ये है एक पत्ता। पत्ता गोभी को इंग्लिश में क्या कहते हैं? हाँ, आपको इतना भी नहीं पता? କ୍ୟା ପତର ଆଏ ଯେ ହେଟା କହ। सारे पत्ता। पत्ता गोभी को इंग्लिश में बोलते हैं पत्ता गोभी। पत्ता गोभी। ये है मेरा आंटी का टॉफी। टॉफी। शहद को इंग्लिश में क्या बोलते हैं, आपको पता है? आपको इतना भी नहीं पता? आप इंग्लिश कब सीखेंगे? शहद को इंग्लिश में बोलते हैं शहद। शहद। ଶ୍ରେୟାକେ ଆଜ୍ ହିନ୍ଦୀ କହେବାର୍ ଭୂତ ଚଢ଼ିଛେ, ହେଥିର୍ଲାଗି ଖାଲି ହିନ୍ଦୀ ଗପଉଛନ୍। ଇହାଦେ କେନ୍ତା ହେଲା? ବାହାରି ଗଲା ସମ୍ବଲପୁରୀ ଯେ। ସମ୍ବଲପୁରିଆ ଛୁଆ ଆରୁ ହିନ୍ଦୀ ବାହାର କରୁଛ। ଚାଲ ରେ, ଜଲଦି ଜଲଦି ଚାଲ, ପଇସା ପତର ଦେଇଥ। ଆଣ୍ଟି ନି ଗଲେ ପଇସା କିଏ ଦେବା? ଯିବେ ରେ। Thank you, thank you, thank you. ଶ୍ରେୟାକେ ଆଜ୍ ଭୂତ ଚଢ଼ିଛେ ହିନ୍ଦୀ କହେବା। ହିନ୍ଦୀରେ ବକବାସ କରୁଛନ୍। ହିନ୍ଦୀରେ ବ୍ଲଗିଂ କର ବୋଲଛନ୍ ମତେ। ତ ଇଟା କିନି ଇ ବ୍ଲଗ୍‌ଟା ତାର୍ ମାନେ ସେ ଯେନ୍ ଆନିଭର୍ସରୀ ଦିନର୍ ବ୍ଲଗ୍ ଏ, ଆଉ ଜୁନ୍ 8 ତାରିଖର। ଆଉ ଦିନ ବେଲି ତ ଆମେ ମନ୍ଦିର ଯାଇଥିଲୁ ବେଲେ ସେଟା ମୁଇଁ ବ୍ଲଗ୍ ଗୁଟେ ଦେଇ ସାରିଲିନ ଅଲରେଡ଼ି। ଆଉ ଇଟା ସନ୍ଧ୍ୟା ଟାଇମ୍‌ର ବ୍ଲଗ୍ ଏ, ମୁଇଁ ଆସିଥିଲି ବୁଲି ଶ୍ରେୟା ଘର୍ ଆଡ଼େ। ଆଉ ହଜବେଣ୍ଡ ପଲାଲେ ଡ୍ୟୁଟି, ଶୀତଳ ଷଷ୍ଠୀ ଡ୍ୟୁଟି, ବେଲେ ଆମେ ଆଉ କିଛି ପ୍ରୋଗ୍ରାମ ନାଇଁ କରିନ ଆନିଭର୍ସରୀ ସ୍ପେସିଆଲ। ବେଲେ ଇଟା ମୁଇଁ ପଲେଇ ଆସିଥିଲି ଶ୍ରେୟା ଘର୍ ଆଡ଼େ ବୁଲି। ତ ଇଟା ଚପଲ ଦୁକାନ ଆଡ଼େ ଟିକେ ଯାଉଛୁଁ ଚପଲ ଘିନବାର୍ ଲାଗି। ତ ଚାଲୁନ୍ ଦେଖମା କେନ୍‌କେ ଯିମୁ ଯେ। ଆଉ ଇ ଗଲି ବାଟୁ ଯେନ୍ ଯାଉଛୁଁ କିନି ରାସ୍ତା, ଆଘ କିନି ଆମେ ଯେନ୍ ରହୁଥିଲୁ, ଇ ରାସ୍ତା ଭିତରେ ଏକା ରହୁଥିଲୁ, ଇ ପଡ଼ାନ। ଆଉ ଶ୍ରିୟା ଘର ପାସେ। ତ ଇ ବାଟୁ ଆନା ଜାନା ହଉଁ। ଆଗୁ ଯେନ୍ ମାନେ ବ୍ଲଗ୍ ଦେଖସନ୍ ସବୁଦିନେ କଣ୍ଟିନ୍ୟୁ, ସେମାନେ ଦେଖିଲେ ଜାନି ପାରବେ। ତ ଏଇଟା ଆମର୍ ମେନ୍ ରାସ୍ତାଟା ଥିଲା ଯେତେବେଲେ ଇ ଜାଗାରେ ରହୁଥିଲୁ ଆମେ। ତ ଇ ରୋଡ ପାଖେ ନ ଅଛେ ଏଇଟା, କପଡ଼ା ଦୁକାନ, ଚପଲ ଦୁକାନ, ସବୁ ଦୁକାନ ଅଛେ। ତ ଚାଲୁନ୍ ଯିମା ଚପଲ ଘିନି। ଆଉ କେନ୍ତା ଚପଲ ଆନୁଛେ ମୁଇଁ, ଆପଣମାନେ ବ୍ଲଗ୍ କଣ୍ଟିନ୍ୟୁ କରିଥାଉନ୍ ତ ଜାନି ପାରବେ। ତ ଶ୍ରିୟା ଏଇଟା ଦେଖୁନ୍ ଆଗେ ଆଗେ ଯାଉଛନ୍। ତ ପହଞ୍ଚି ଆସିଲୁନ ଆମେ ଚପଲ ଦୁକାନକେ। ଆଉ ପାଖେ ନ ଅଛେ, ରୋଡ ଉପରେ ଏକା ଅଛେ ଏଇଟା। ଆଉ ରୋଡ ନୁ ଗଲି ଭିତରକେ ତ ଆମେ ରହୁଥିଲୁ। ତ ଇନ ଚପଲ ଚପଲା ଦେଖୁଛୁଁ ଏଇଟା, ଆପଣମାନେ ବି ଦେଖୁନ୍, ବ୍ଲଗ୍ କଣ୍ଟିନ୍ୟୁ କରୁନ୍। ଦୁଇଟା ପିନ୍ଧିଥାଏ, ଦୁଇ ପାହା ଚାଲି। କେନ୍ତା ଲାଗୁଛି ତୋତେ? ବଡ଼। ହେତାର। ତୁଇ ନାଇଁ ହଉଛି ବେଲେ ତୋତେ। ମତେ ହେଇଥିଲା, ମୁଇଁ ନେଇଥିଲି ଶାଢ଼ୀ ହେନ୍ତାରା ବୋଲୁଥିଲି ଯେ, ନାଇଁ ହେଲା। ଏ, କହିଦେଲୁ ଯେ ଏଟା ଆନେ ବେଲା ନି ଜାନଲୁ ତ, ମତେ ନା କହେ ତୁ ନ ଏତ୍କି ଦେମା କାଁ ବୋଲିକି। ତାପରେ ଦେଖୁନ୍, ଇଟା ଚପଲ ଧରିକିରି ପଲେଇ ଆସ୍ଲୁନ ଆମେ ଘର୍ ଆଡ଼େ ଯିବାର୍ ଲାଗି। ଆଉ ମୁଇଁ ଡେଲି ୟୁଜ୍ର ଚପଲ ସାରି ଆନ୍ଲି, ଇଟା ଶ୍ରେୟା ଧରିଛନ୍ ହାତେ। ଆଉ ଭଲ୍ଟା ଆନ୍ମି ବୋଲୁଥିଲି ବେଲେ କିନି ଭଲ୍ ସାଇଜ୍ର ଚପଲ ନାଇଁ ଥାଇ, ବେଲେ ମୋର୍ ସାଇଜ୍ର, ତାର୍ ମାନେ ମୋର୍ ଗୋଡ଼କେ ଯେନ୍ଟା ଲାଗ୍ବା କିନି ହେନ୍ତାଟା ନାଇଁ ଥାଇ, ଛୋଟ୍ ସାଇଜ୍ ମାନେ ଥିଲା। ତ ମୋର୍ ଗୋଡ଼ ପାଦ୍ ମାନେ କିନି ଟିକେ ମୁଟା ମୁଟା ଅଛେ କିନି, ବେଲେ ମତେ ଟିକେ କମ୍ଫର୍ଟ ନାଇଁ ଲାଗେ ଚପଲ ହେନ୍ତାଟା ଯଦି ଟାଇଟ୍ରଟା ପିନ୍ଧିବି ବେଲେ ଚାଲି ନି ହୁଏ। ଆଉ ଗୋଡ଼ କଟ୍ସି, ତ ହେଥିଲାଗି ସେଟା ନାଇଁ ଆନିନ। ଆଉ ଡେଲି ୟୁଜ୍ ଚପଲ ସାରି ଭଲ୍ଟା ଆନିଛେଁ, ଭଲ୍ ଲାଗଲା ଘରେ ପିନ୍ଧବାର୍ ଲାଗି। ତ କାଣା ଆରୁ ବାହାରେ ଯେନ୍ ପିନ୍ଧୁଥିସି, ତ ପିନ୍ଧବାର୍ ଲାଗି ଆନିଛେଁ। ତ ତାରପରେ ଇଟା ଦେଖୁନ୍ ପଲେଇ ଆସ୍ନୁ। ଆଉ ସୋସ୍ ଲାଗୁଥିଲା କେତନି ଟିକେ, ଖରା ପୁରା ହଉଛେ କିନି, ବେଲେ ଗରମ ଲାଗୁଛେ କେତେ ଟିକେ। ସନ୍ଧ୍ୟା ବେଲେ ବି ପୁରା ସୋସ୍, ଟଣ୍ଟି ଶୁଖି ଯାଉଛେ। ତ ଆଇଲୁ, ଇଟା ଫେର୍ ପାଏନ୍ ପିଉଛୁଁ ସଭେ ବସିକରି, ଦୁକାନୁ ଆଇଲୁ ଆରୁ। ଆଉ ତାରପରେ ଫେର୍ ଗୁଟେ ଜାଗାକେ ଯିମୁ ଆମେ। ତ ଦେଖୁନ୍, ଇଟା ଫେର୍ ପଲେଇ ଆସ୍ଲୁନ ଆଉ ଗୁଟେ ଜାଗାକେ, ଘର୍ ଦେଖି ଆଇଛୁଁ ଆମେ ଇଟା। ତ ଆମର୍ ଇନ ପାଖେ କିନି ଜଣେ ରହୁଥିଲେ ବେଲେ ସେମାନେ କହୁଥିଲେ, ଘର୍ ଖୁଜୁଥିଲେ ତ, ବେଲେ ଇନ ପାଖେ ଘର୍ ଅଛେ ବେଲେ ହେଟା ଫେର୍ ଆମେ ଇଟା ଘର୍ ଦେଖି ଆସିଥିଲୁ। ତ ଘର୍ ଘୁରା ଦେଖଲୁ ଆଉ ପଲେଇ ଆସ୍ଲୁ। ତ ଦୁଇଟା ରୁମ୍ ହେନ ଖାଲି ଅଛେ, ତ ଦୁଇ ଜଣ ଭଡ଼ା ରହି ପାରବେ। ତ ଭଲ୍ ଜାଗା ଏ, ଭଲ୍ ଲାଗଲା ଘର୍ ମାନେ। ତାପରେ ଦେଖି ଦୁଖା କରି ଇଟା ପଲେଇ ଆସ୍ଲୁ। ଆଉ ଭିଡିଓ ମୁଇଁ ହେନ ନାଇଁ ବନେଇ, କାଁ ହେଲେ କହ ତ ଅନ୍ଧାର ହେଇଥିଲା କିନି, ତ ଲାଇଟ୍ ନି ଲାଗି, ନୂଆ ଘରେ ହେଲେ ଅନ୍ଧାର ଅନ୍ଧାର ଲାଗୁଥିଲା, ତ ଭିଡିଓ ମୁଇଁ ନି ବନେଇନ। ତାପରେ ଇଟା ପଲେଇ ଆସ୍ଲୁନ ଘରକେ। ଆଉ ଇନୁ ଫେର୍ ମୁଇଁ ଆମର୍ ଘରକେ ଯିମି, ଶ୍ରେୟା ଘର ଘରକେ ଇଟା ଆସୁଛୁଁ ଆମେ। ତ ଇନ ଚପଲ ରଖିଦେଇଥିଲି ଆଉ ଫେର୍ ପନିର ଘିନି କରି ଆନିଥିଲି ବେଲେ ରଖିଦେଇଥିଲି କିନି ତାକର୍ ଘରେ ଫ୍ରିଜ୍ ନ, ବେଲେ ହେଟା ଫେର୍ ଘରକେ ଫିରୁଛେ ତାକର୍, ଆଉ ଫେର୍ ମୁଇଁ ତାପରେ ଘରକେ ଯିମି। ଆସିଗଲି ମୁଇଁ ଘରକେ ବୁଲି ବୁଲା କରି। ଚପଲ ସାରି ଆନଲି। ଆଉ ଇଟା ପନିର ହେଇଛେ, ବନାମା ଖାନା। କିଏ ନେନ, ଛୁଆମାନେ କେମିତି କାଣା କରିବେ। ତ ଟାଇମ୍ ହେଇଗଲାନ କିନି 8:30, ଆଉ ଶ୍ରେୟା ଘର ଆଡ଼େ ପଲେଇଥିଲି, ତ ବୁଲି ବୁଲା କରି ଆସୁଛେଁ। ତ ରନ୍ଧା ବଢ଼ା କର୍ମା ଯୋ। ଆରେ ଆଜ୍ ତ ଆନିଭର୍ସରୀ ଥିଲା, ବାକି କାଁ କରବ, ହଜବେଣ୍ଡକୁ ତ ଶୀତଳ ଷଷ୍ଠୀ ଡ୍ୟୁଟି ପଡ଼ଲା ବେଲେ ସେ ପଲେଇଛନ୍ ଇଆଡ଼େ। ବାହାର ଆଡ଼େ ଖାଇ ଖୁଆ ଯିମୁ ବୋଲୁଥିଲୁ, ସେଟା ବି ହେଇ ନାଇଁ ପାରଲା। ତ ଘରେ ବନାମା, ରୁଟି ଆଉ ପନିର ବନାସି ମୁଇଁ। ଆଉ ଆପଣମାନେ ବ୍ଲଗ୍ରେ କଣ୍ଟିନ୍ୟୁ ଥାଉନ୍। ଆଜିର ବ୍ଲଗ୍ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସାଙ୍ଗସାଥିମାନଙ୍କ ସାଙ୍ଗେ ବି ସେୟାର କରିଦେବେ, ଚ୍ୟାନେଲ୍ ଦେଖି ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରିକି ଜଣାବେ କେନ୍ତା ଲାଗଲା ଯେ। ଯୋଉ ଅଟା ଟିକେ ଚିଟକିମା। ତ ଡ୍ରେସଟା ଚେଞ୍ଜ କରି ପକାଲି, ଆଉ ତାରପରେ ଇଟା ଅଟା ଚିଟକିବାର୍କେ ପଲେଇ ଆସଲି ଇନ ରନ୍ଧା ଘରକେ। ଆଉ ଆଜି କିନି ବାହାର ଆଡ଼େ ଯାଇଥିଲେ ଭଲ୍ ଲାଗିଥିତା। ଆନିଭର୍ସରୀ ଦିନେ ବି କିନି ହଜବେଣ୍ଡ ପାଖେ ନେନ, କାଁ କରବ କହୁନ୍। ସକାଲୁ କେନ୍ତା କରି ଟିକେ ହେଟା ଟାଇମ୍ ବାହାର କରି କରି ମନ୍ଦିର ଯାଇଥିଲୁଁ ଯେ ଯାଇଥିଲୁଁ, ନହେଲେ ତ ହେତେ ବି ନି ହେଇଥିତା। ଆଉ ବଢ଼େଇପୁର ଉଠିକରି ମୁଇଁ କାମ୍ ସାରିକରି ଜଲ୍ଦି ଗଲି ବୋଲିକରି ହେଟା ଯାଇପାରିଲୁଁ। ନହେଲେ ତ ଯଦି 8 ବଜେଇ ଦେଇଥିତି ବୋଇଲେ ନାଇଁ ହେଇଥିତା। 7 ବଜେନୁ ବାହାରିକରି ଗଲି ବୋଲି ହେଟା ଗଲି ସାଙ୍ଗେ। ଆଇଲି କି ଫେର୍ ତାପରେ ସାଙ୍ଗେ ସାଙ୍ଗେ ଡ୍ୟୁଟି ପଲାଲି। ଆଉ ଫେର୍ ବେଲାକେ ଆସ୍ଲେ ଖାଇକରି ଫେର୍ ସାଙ୍ଗେ ସାଙ୍ଗେ ଡ୍ୟୁଟି ପଲାଲି। ବୋଇଲେ ଆଜି ଘରେ ହିଁ ନି ରହିନ। ତ ସକାଲ ବେଲେ ମୁଇଁ ଆରୁ କିଛି ପ୍ରୋଗ୍ରାମ ନି କରିନ। ବୋଇଲେ ତାପରେ ଡ୍ୟୁଟି ପଲାଲି ବୋଇଲେ କିନି ସନ୍ଧ୍ୟା ବେଲେ ଯିମା ହେଲେ ସନ୍ଧ୍ୟା ବେଲେ ତ ଥିବେ ବୋଲି ଭାବୁଥିଲୁ। ଦେଖିଲା ବେଲକେ ସନ୍ଧ୍ୟା ବେଲେ ବି ପଲାଲି। ବୋଇଲେ ସକାଲ ବେଲେ କିଛି ହେନ୍ତା ନି ବନେଇଥି, ନର୍ମାଲି ଖାନା ଯେନ୍ତା ବନେଇଥିଲି, ବନେଇଥିଲି, କାଣା କାଣା ବନେଇଥିଲି ମୋର୍ ସୋର୍ ବି ନାଇନ। ତ ଇହାଦେ ଇଟା ପନିର୍ ଟିକେ କିନି ଆନିଛେ, ଆଉ ପନିର୍ ଆଉ ରୁଟି ବନେଇଦେମି। ତ ଦେଖମା କାଏଲ୍ ଆଡ଼କେ ଫେର୍ ଯଦି ହେବା ବେଲେ ଯିମୁ ବୋଲି ଭାବିଛୁଁ। ତ ହେନ୍ତା କଥା ଏ। ତ ଚାଲୁନ୍, ପନିର୍ ମୁଇଁ କେନ୍ତା ବନଉଛେଁ ଯେ ଟିକେ ଦେଖି ପକଉନ୍। ରେସିପି ତ ପୁରା ସେୟାର ନି କରବାର୍, ବାକି କେନ୍ତା ବନଉଛେଁ ଟିକେ ସେୟାର କରିଦେଇଛେଁ। ଦେଖୁନ୍, ମସଲା। ବ୍ଲଗ୍ ଛୋଟ ହେଇଯିବା ବୋଲି। ଆଉ ତ ଏଇଟା ଦେଖୁନ୍, ପେଷ୍ଟ ବନେଇକରି ଆନିଛେଁ ମୁଇଁ। ଆଉ ଏଥିରେ ମୁଇଁ କିନି ଏକା ସାଙ୍ଗେ ଝଟପଟ ରାନ୍ଧବାର୍ ଥିଲେ କିନି ଏନ୍ତା କରି ରାନ୍ଧିଦେସି। ତ ଏଥି କାଜୁ ଆଉ ଲେସୁନ୍, ଅଦା, ପିଆଜ୍ ଆଉ ଟମାଟର ସବୁକେ ପୁରା ପେଷ୍ଟ ବନେଇ ଦେଇଛେଁ। ଏଇଟା ଶୁଖା ମିର୍ଚା ଗୁଟେ ଦେଇଥିଲି। ଆଉ ଇହାଦେ ଦେଖୁନ୍, ପନିର୍ ଭାଜିଦେଲି ଏଇଟା ତେଲରେ ଟିକେ। ଆଉ ତାରପରେ ଜିରା ଟିକେ ଫୁଟେଇଦେମା, ଆଉ ଯେନ୍ ବଟା ମସଲା କିନି ସବୁ ମିଶେଇକରି ଅଛେ, ତ ହେଟାକେ ଡାଇରେକ୍ଟ ଦେଇଦେମା ନ। ଆଉ ଏଥି ପିଆଜ୍ ବି କାଟିକରି ଦେବାର୍ ନାଇଁ ପଡ଼େ, କିଛି ଦେବାର୍ ନାଇଁ ପଡ଼େ, ସିଧା ବାଟି ଦେଇଛେଁ। ଆଉ ହର୍ବର ତର୍ବର ଟମାଟର ବି ଦେଇ ଦେଇଛେଁ। ଆଉ ଏନ୍ତା କରି ରାନ୍ଧି ଦେଖିଲେ ବି ଭଲ୍ ଲାଗ୍ସି, ଦିନେ ଦିନେ ଆପଣମାନେ ବି ବନେଇ ଦେଖିବେ। ଯେତେବେଲେ କିନି କରବାର୍ କେ କିଛି କଧରା ଲାଗୁଥିବା, ମନେକର କି ଗରମ ବେଶୀ ଲାଗୁଥିବା ବେଲେ ଏଇଟା ବନେଇକରି ଖାଇବେ, ଭଲ୍ ଲାଗ୍ସି। ତ ଜଲ୍ଦି ସେ ହେଇଯାସି, ତାର୍ ମାନେ କହୁନ୍ ତ, ଜହ ହଇରାଣ ହେବାର୍ ନାଇଁ ପଡ଼େ। ନହେଲେ ପନିର୍ ରାନ୍ଧିଲେ ଟିକେ ହଇରାଣ ଲାଗ୍ସି ବାଗି ଲାଗ୍ସି ମତେ। ତ ହେନ୍ତା କରସି ମୁଇଁ ସହଜ ଉପାୟରେ। ତ ଏଥିରେ ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆଉ କଶ୍ମୀରୀ ମିର୍ଚା ବୋଲୁନ୍ ତ, ନହେଲେ ରାଗ୍ କରବା, ଯେନ୍ ମାନେ ରାଗ୍ ଖାଏସନ୍ ଖାଇଦେବେ। ଆଉ ନହେଲେ ଏଥି ମୁଇଁ କଶ୍ମୀରୀ ଚିଲି ପାଉଡର ଟିକେ ଦେଇଦେନି, ହଲ୍ଦି ଟିକେ ଦେଇଦେନି, ଲୁନ୍ ଟିକେ ଦେଇଦେନି, ଆଉ ଲାଷ୍ଟକେ ଟିକେ ଦେଇଦେମି କରି ପାଉଡର। ଆଉ ତାପରେ ହେଇଗଲା, ଏଇଟା ଘାଣ୍ଟି ଘୁଣ୍ଟା ଦେମି, ଆଉ ତାପରେ ଏଇଟା ପନିର୍ ଲଗେଇଦେଲି। ତ ହେଇଗଲା ମୋର ପନିର୍ ମସଲା ରେଡି। ଆଉ ଇଟା କିନି ରୁଟି ସାଙ୍ଗେ ଖାଇଲେ ବହୁତ ଟେଷ୍ଟି ଲାଗ୍ସି। ତ ଏନ୍ତା କରି ମୁଇଁ ବନାସି ରୁଟିରେ ଖାଇବାର୍ ଲାଗି। ତାପରେ ଏଇଟା ଦେଖୁନ୍, କଷିଦେମା ଭଲସେ ଟିକେ, ଆଉ ପାଣି ଟିକେ ବାକି ଜଷ୍ଟ ଦେଇଦେଲି, ନହେଲେ ଲଟକି ଯିବା ବୋଲିକରି। ଆଉ ଏଇଟାକେ କଷବେ ପୁରା ଭଲ୍ କରି, ତ ତେଲ୍ ପୁରା ଯେନ୍ତା ଛାଡ଼ିଯିବା, ତାପରେ ହେଇଯିବା ରେଡି। ତ ଇଆଡ଼େ ଫେର୍ ଇଟା ପରଟା ବନେଇ ଦଉଛେଁ, ଆଉ ରୁଟି ଶୁଖାଟା ନାଇଁ ବନେନ, ପରଟା ବନାସି ବୋଲି ଭାବଲି, ଆଉ ପରଟା ବନେଇଦେଲି। ତ ଆଜିର ବ୍ଲଗ୍ କେନ୍ତା ଲାଗଲା ଯେ ଆପଣମାନଙ୍କୁ କମେଣ୍ଟ ଦ୍ୱାରା ବତାବେ। ଯଦି ଭଲ୍ ଲାଗଲା ତ ଲାଇକ୍ କରବେ, ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ, ଚ୍ୟାନେଲ୍ କେ ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରିକି ବତାବେ କେନ୍ତା ଲାଗଲା ଯେ। ତ ଆଜିର ବ୍ଲଗ୍ କେ ଇନ ଏକା ଏଣ୍ଡ କରମା ନ, ଆପଣମାନେ ବ୍ଲଗ୍ କେ କଣ୍ଟିନ୍ୟୁ କରୁନ୍। ମୁଇଁ ରହିଲି, ଫେର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଟାଟା।